ଆପଣମାନକେ ସବକେ ମୋର୍ ଚ୍ୟାନେଲ୍ ତୁଲସା ସମ୍ବଲପୁରୀ ବ୍ଲଗ୍‌କେ ସ୍ୱାଗତ। ତ ଆଜ୍ ହଉଛେ ଫ୍ରେଣ୍ଡସ୍ ଦିନ ଶନିବାର, ଆଉ ଆମର ଇନ କେତେ ବର୍ଷା ହଉଛେ ଦେଖୁନ୍, ବହୁତ ବର୍ଷା ହଉଛେ, 2 ଦିନ 3 ଦିନ ହେଇଗଲାନ। ଆଉ ସବୁ ଧୁଲି ବାହାଲ ମାନେ ଦେଖୁଥିବେ ପୁରା ପିକ୍ ହେଇଗଲାନ, ବହୁତ ବର୍ଷା ହଉଛେ, ସକାଲେ ପୁରା ଚିହ୍ନିଆ ବାହାରି ନି ହେବାର ଦେଖୁନ୍। ତ ଆଜ୍ କା ମୁଇଁ ଆପଣମାନକେ ବତାମି ଫ୍ରେଣ୍ଡସ୍, ପଦମପୁରରେ ମୋର୍ ଡେଲିଭରି କାଁ ଜାନି ହେଲା, କାଁ ଆମକୁ ବିଜେପୁର ଯିବାର ପଡ଼ଲା, ଆଉ ନର୍ମାଲ ହେଲା କି CS ହେଲା। ତ ଭିଡିଓକେ ପୁରା ଦେଖବେ ଆଉ ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଟେ କରବେ। ତ ଚାଲୁନ୍ ଭିଡିଓ ଷ୍ଟାର୍ଟ କର୍ମା। ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ମୋର୍ BP check କରବାର୍ ଲାଗି ଆସିଥିଲି, କାଏଁଯେ କି ମୋର୍ BP ବି ଲୋ ହେଇଯାଇଥିଲା। ଆଉ ଇଟା ଆଉ କାଣା କାଣା ଯେନ୍ ଟେଷ୍ଟ କରସନ୍ ଦେଖୁନ୍, ହେଟା ହାତେ ଲଗା ହେଇଥିଲା, ହେଟା ବି ଚେକ୍ କରୁଥିଲି। ଆଉ ଦିନେକେ କିନି ସାତ ଥର ଆଠ ଥର ଚେକିଂ ହଉଥିଲା। ତ ପଦମପୁରରେ କାଁ ଜାନି ହେଲା ମୋର୍ ଡେଲିଭରି, ସେନ ଚେକ୍ କଲେ ଆଉ କହେଲେ କି ଛୁଆ ଗୋଡ଼ ବାଟୁ ଆସୁଛେ। ତ ପହେଲା ବି ଆଏ ଏଟା, ପହେଲା ଛୁଆ ଆଏ, ତ ଆମେ ହେଡ଼କି ରିସ୍କ ନାଇଁ ନଉ, ତମେ ଅଲଗା କ୍ଲିନିକ୍ ନିଅ ବୋଲି ବେଲେ ଆମେ ଏଟା ବିଜେପୁର ଆସ୍ଲୁ। ଆଉ BP ବି ଲୋ ଥିଲା। ଆଉ ସେନୁ ଆମକେ ବାହାରୁନ୍ ବାହାରୁନ୍ 12:30କେ ଆମେ ବାହାରିଛୁଁ ପଦମପୁରନୁ, ଗାଡ଼ି ମଟର ଇସ୍ ତିସ୍ ଖଞ୍ଜୁନ୍ ଖଞ୍ଜୁନ୍, ଆଉ 1:30 ବଜେ ପହଞ୍ଚିଲୁ। ତ ଏତେ ବି ଦରଦ ହଉ, ଯେତେ ବି ଦରଦ ହଉ ଗାଡ଼ିରେ କିନି, ମୁଇଁ ଆଉ ଛୁଆ ଖେଲୁଛେ କି ନାଇଁ ଖେଲୁଛେ ସୋର୍ ନି ପାଇ। ଦରଦରେ ତ ଜନା ନି ପଡ଼େ ଛୁଆ ଖେଲୁଛେ ନି ଖେଲୁଛେ, ଜାନି ନାଇଁ ପାରି। ତ ଇନିକେ ପହଞ୍ଚୁନ୍ ପହଞ୍ଚୁନ୍ ମାନେ କହେଲେ BP ବି ଲୋ ଅଛେ, ଆଉ ଚେକ୍ କରିକିରି କହେଲେ ତିନ୍ ଥର ଚାର୍ ଥର ପୁରା ଯେତ୍କିଟା ନର୍ସ ଅଛନ୍ ସମସ୍ତେ ଆସି ଆସି ଚେକ୍ କଲେ ଆଉ କହେଲେ କି ଛୁଆର ହାର୍ଟବିଟ୍ ନାଇଁ ମିଲବାର୍। ତ କେନ୍ତା ଲାଗ୍ବା ଦିମାଗ କହୁନ୍? ମୁଇଁ ତ ପୁରା ପାଗଲି ହେଇଯାଇଥିଲି ନ ଶୁନିକରି। ସମସ୍ତେ ଆସନ୍ ଚେକ୍ କରନ୍, ହାର୍ଟବିଟ୍ ନାଇଁ ମିଲବାର୍, 50-50 ଚାନ୍ସ ବୋଲିଦେଲେ କି ତ ନାଇଁ କହନ ପୁରା। ଇନୁ ମୋର୍ ଏନ୍ତା ଲାଷ୍ଟ ଯିବାକେ ବୋଲି ମୁଇଁ ଭାବୁଥିଲି ନ, ମୁଇଁ ହେନ୍ତା ପୁରା ମୋର୍ ମାଇଣ୍ଡ କାମ୍ ନାଇଁ ଦଉଥାଇ। ତ ଯେନ୍ତା ସେନ୍ତା କରି କରି ବି BP କଣ୍ଟ୍ରୋଲରେ ହେଲା, ତାର୍ ବାଦ୍ ମୋର୍ CS ହେଲା ଇନ। ଆଉ ହେତେ ବେଲେ ନା ଏତେ ଦରଦ ହଉଥିଲା ଯେ ମୁଇଁ କିନି, ହାର୍ଟବିଟ୍ ଯେତେବେଲେ ଛୁଆର ନାଇଁ ମିଲବାର୍ ବୋଇଲେ, ଷ୍ଟାଫ୍‌କେ କିନି ଇନର୍ ଯେତ୍କି ବି ଷ୍ଟାଫ୍ ଅଛନ୍ ସମସ୍ତଙ୍କେ, ସମସ୍ତେ ଘାଏ ଆସିକରି ଚେକ୍ କରନ୍ କିନି ବେଲେ ଯାଁତାଣା ଯାବତିଆ ଯେତ୍କି କହି ଯାଏ ନାଇଁ କହୁନ୍ ନା, ଏତ୍କି ଗୁଟେ କହେମି, ଇଟା ପ୍ରମୋସନ୍ କରୁଛନ୍, ହେନ ଯାଇଥିଲେ ଯେ ବୋଲି ହେନ୍ତା ନାଇଁ ଭାବବେ, ମୁଇଁ ଯେନ୍ଟା ଅନୁଭବ କରିଛେଁ କହୁଛେଁ। ଇନର୍ ନର୍ସ ମାନେ ଏତେ ବଢ଼ିଆ ଅନ୍, ମୁଇଁ ହେତେ ବେଲେ ଯାବତିଆ ଯାହାକେ ପାରିଲି, ଜାଣା ତମେ ଜାନିଛ କିନି, କେନ ଟ୍ରେନିଂ କରିଛ, ଭଲ୍ କରି ଟ୍ରେନିଂ କରିଛ କି ନାଇଁ, କିଛି ନାଇଁ ଜାନବାର୍ ବୋଲିକିରି କହିଛେଁ। ବାକି ସେ ଜିନିଷଟା କିନି ସେମାନେ ଏତେ ବଢ଼ିଆ ବୁଝଲେ, ଇହାଦେ ସେମାନେ ପେନ୍‌ରେ ଅଛନ୍। ତ ହେସି ନ ହେନ୍ତା, ଜାଣ ବାହାରଲେ ମୁହେଁ କହି ହେଇଯାଏସି, ଆମେ ବୁଝି ପାରୁଛୁଁ। ବାକି ଠିକ୍ ଅଛେ ଛୁଆ, ତମେ କାଏଁ ହେନ୍ତା ହଉଛ ବୋଲି ମତେ କେତେ ପୁରା ବେଲେ ବୁଝାଲେ। ଇ ଦିଦି ଯେନ୍ ଶାଢ଼ୀରେ ଅଛନ୍, ହେମାନେ ତ ମୁଇଁ ବି ମା ଏ, ଆଉ ମା ବନଲା ଟାଇମ୍‌ରେ କେନ୍ତା ଲାଗ୍ସି ମୁଇଁ ଜାନୁଛେଁ। ହେତେବେଲେ କହି ହେସି, ହେଟା ଆମେ ନାଇଁ ଧରୁ ବୋଲି। ଏତେ ବଢ଼ିଆ ଷ୍ଟାଫ୍‌ନୁ ନେଇକରି ଓନର୍ ତକ୍ ସମସ୍ତେ ବହୁତ ବଢ଼ିଆ, ଯେତ୍କି କହେଲେ ଏମାନଙ୍କର ବାରେ କିନି ହେତ୍କି କମ୍ ଏ। ଆଶେପାଶେ ଆପଣମାନଙ୍କର ଯିଏ ବି ଆଖର୍ ପାଖର୍ ଦେଖୁଛନ୍, ଯଦି ବି ଆପଣଙ୍କର ଘରେ କିଏ ଏନ୍ତା ପ୍ରେଗନେଣ୍ଟ ଅଛନ୍ କି ଆଶେପାଶେ ବେଲେ ଥରେ ଆସିକରି ଦେଖୁନ୍ ସତେ, CS ଯାହାକି କରବାର୍ ଅଛେ। ଏତେ ବଢ଼ିଆ ଟ୍ରିଟମେଣ୍ଟ ମୁଇଁ କାହିଁ ନାଇଁ ଦେଖିଥି। ଆଉ ଷ୍ଟାଫ୍‌ର ବିହେଭିୟର କିନି, ଲୋକ୍ କହେସନ୍ କିନି, ଜଣେକର କଥା ଥି ଅଧା ଜଣେ ଠିକ୍ ହେଇଯିବା, ହେନ୍ତା କଥା। ଏମାନଙ୍କର କଥାବାର୍ତ୍ତା, ତାକର କେୟାରିଂ ସବୁ A to Z ପୁରା ତାପନେ ସବୁ କିଛି କରୁଥିଲେ। ତ ଦିନେ କି ଦିନ ଭର୍ ରାତ ଭର୍ ତ, CS ଆପଣମାନେ ଜାନୁଛନ୍, ସ୍ଲାଇନ୍, ଇଞ୍ଜେକ୍ସନ୍, BP, ବାପରେ ଏତେ ସ୍ଲାଇନ୍ ତ ଲାଗିଥିଲା ନ ପୁରା, ଇଞ୍ଜେକ୍ସନ୍ ମାନେ ବି ପୁରା ହେଭିଟା ମାନେ। ମୁଇଁ ଆର ଦିନ ହିଁ ଉଠିକିରି ଚାଲିଛେଁ। ଦେଖୁନ୍, ଏଇଟା ମତେ ଚଲଉଛନ୍ ସେମାନେ ନେଇକରି ନିଜେ ପୁରା ଉଠେଇକିରି। ତ ଏଇଟା ଅଧା ଦୂର ମତେ ଚଲାଲେ ଆଉ କହେଲେ କି ତମେ ଏକଲା ଘାଏ ଚାଲ ବୋଇଲେ, ବେଲେ ଏକଲା ବି ଘାଏ ଚାଲିଛେଁ। ଆଉ ମୁଇଁ ଆରାମସେ ଇ ନର୍ସିଂ ହୋମ୍ ବି ଆପଣମାନକେ ଫୁରସତରେ ଦେଖାମି, ମୁଇଁ ଭିଡିଓ ଟିକେ ବନେଇଛେଁ। ଏତେ ବଢ଼ିଆ ଷ୍ଟାଫ୍ ମୁଇଁ ନାଇଁ ଦେଖିଥେଁ କାହିଁ, ନର୍ସ ମାନେ ଏନ୍ତା କଥା ଲାଗସନ୍ ବୋଲି ବି। ଗୁଟେ ଗୁଟେ ଜାଗା, ବହୁତ ଜାଗା ଆମେ ଟ୍ରିଟମେଣ୍ଟର ଲାଗି ଯାଇଛୁଁ, ଜର୍ ତପ୍ ହେଲେ ବି ଯାଇଛୁଁ, ବାକି ନର୍ସ ମାନେ ଗୁଟେ ଗୁଟେ କେତେ ପୁରା ଚିଡ଼ଚିଡ଼ାସନ୍ ଆଉ କେତେ ଖରାପ ବ୍ୟବହାର ବି ଦେଖାସନ୍ କିନି। ବାକି ଇନର୍ ଯେତ୍କି ବି ନର୍ସ ଅଛନ୍, କିହେ ବି ଏନ୍ତା ବେଲେ ରଡ଼ି କରି କି ଚିଲ୍ଲେଇ କରି ଚିଡ଼ଚିଡ଼େଇ କରି ବି କଥା ନାଇଁ ଲାଗନ୍। କେତେ ବଢ଼ିଆ ପୁରା ନିଜର୍ ଘର୍ ବାଗିର୍, ପୁରା ଘରର୍ ଲୁକର୍ ବାଗିର୍ କଥା ଲାଗସନ୍। ତ ହେଟା ମୁଇଁ ଚାଲି ଚୁଲା ସାରଲି। ଆଉ ଏଇଟା ଦେଖୁନ୍, 5 ଦିନ CS ଏ ତ 6 ଦିନ ରଖସନ୍ ବେଲେ ମୁଇଁ ତ ଠିକ୍ ହେଲି ନା, ଆମେ କହେଲୁ 5 ନମ୍ବର ଦିନ ଯିମୁ ବେଲୁ ବେଲେ ହେଟା ଖୁଲି ଖୁଲା ଦେଲେ। ଆଉ ଇଟା ହେଇଗଲା ଆମର୍ ଯିବାର୍ ଟାଇମ୍। ତ ଗଲା ଦିନ କିନି ଇଟା ତାପନେ ତାକର୍ ଡ୍ରେସ୍ ଦେଇଛନ୍ ପିନ୍ଧାବାର୍ ଲାଗି। ଆମେ କିନି ଯେତ୍କି ବି ଅଛନ୍ ଆଏସନ୍, ଆମର୍ଟା ହିଁ ପିନ୍ଧିକିରି ଯାଏସନ୍, ତ ଆମର୍ ଡ୍ରେସ୍ ପିନ୍ଧିକିରି ଯିବା ବୋଇଲେ, ଆଉ ଏଟା ପିନ୍ଧେଇ ଦଉଛନ୍ ଦେଖୁନ୍ ନିଜେ ଫିର୍। ତ ଦାଦା ଏଟା ନେଇ ଆସୁଛେ, ବଡ଼ ଦାଦା ଆମକେ। ଆଜକେ ଆମେ ଯିମୁ ନା, 5 ଦିନ ରହେଲୁ। ତ ମୁଇଁ ଆପଣମାନକେ ବତେଇଦେଲି ଯେ ମୋର୍ CS ହେଇଛେ ଫ୍ରେଣ୍ଡସ୍, ନର୍ମାଲ ନି ହେଇ। ଆଉ ସେଟା ଫିର୍ ବିଜେପୁର ନର୍ସିଂ ହୋମ୍‌ରେ। ତ ଆଜକା ଆମେ ଏଇଟା ଯିମୁ ନ ଘର୍, 5 ନମ୍ବର, ହଁ, 5 ନମ୍ବର ଦିନ ଏଇଟା। ଆଉ ଏଇଟା ଆମକେ ଦାଦା ନେଇ ଆସଲା। ବଡ଼ ଦାଦା ଘରେ ପଲେଇଥିଲେ କିନି, ସାନ ଦାଦା ଘରେ ଥିଲେ, ଆଉ ମୋର୍ ଶାଶ୍, ଜେଠେନ୍, ଆଉ ମୋର୍ ସୁରମା, ମୁଇଁ, ମୋର୍ ହଜବେଣ୍ଡ କରି ଥିଲୁ। ତ ଏଇଟା ଆମକେ ରବିବାର ଦିନ ଦାଦା ନେଇ ଆଇଛେ। ତ ବୁଧବାର ଦିନ 4 ତାରିଖ ଥିଲା, ରାତି ଆଡମିଟ୍ ହେଲୁ। ଆଉ 3/19ରେ ମୋର୍ ଡେଲିଭରି ହେଲା, ତ ଗୁରୁବାର ହେଲା। ଗୁରୁବାର, ଶୁକ୍ରବାର, ଶନିବାର ରହେଲୁ, ଆଉ ରବିବାର ଦିନ ଏଇଟା ଆମେ ଯିମୁ ନ। ତ ସାମାନ ପତର ସବୁ ଯେନ୍ଟା ବି ଆନିଥିଲୁ, ସବୁ ଏଇଟା ଦୁହାର ତେଲ୍ ଗଲୁ। ଆମର୍ ନିନି ଛୁଆ ବି ଦୁହାରେ ଯେ ଦେଖୁନ୍। ତ ଆମେ ଏଇଟା ଚାଲନୁ ଫ୍ରେଣ୍ଡସ୍। ସମସ୍ତେ ସାମାନ ପତର ଏଇଟା ଜୁଗରା ଜୁଗରି କରୁଛନ୍। ଆଉ ଏତେ ଗରମ ହଉଥିଲା ଯେ ବାପରେ ନ କହୁନ। ତ ଛୁଆକେ ଧରବାର୍ ଲାଗି ମୁଇଁ ସେ ବ୍ୟାଗ୍ ଫ୍ୟାଗ୍ ବି ସବୁ ଏଇଟା ସେ କାଣା କି, ଧରିକିରି ଘରକେ ଯାଏସନ୍ ଟା ହେନ୍ତାଟା ବି ମଗେଇଥିଲି, ବାକି ଯେତ୍କି ବି ଗରମ ହଉ, ସେଥି ଆଉ ନେ ଧରିନ। ତ ଏଇଟା ସମସ୍ତେ ଏଇଟା ଧରୁଛନ୍ ଦେଖୁନ୍ ଛୁଆକେ ଗଲା ଟାଇମରେ, ଆଉ ଟିକେ ଗେଲ କରୁଛନ୍। ତ ଆଉ ଯେତେ ସାଫ ସଫେଇ ରଖିଛନ୍ କିନି ଫ୍ରେଣ୍ଡସ୍, କହେଲେ ପୁରା କମ୍ ଏ। ଆଉ ଏଇଟା ହଉଛେ ବାହାରର ଲୋକେସନ୍ ଦେଖୁନ୍। ଆଉ ଆମେ ବାହାରଲା ବେଲେ ଗଲା ଦିନ ଏଇଟା ଓନର୍ ଆସିକିରି ନିଜେ ପଚରାଲେ କି କେନ୍ତା ଟ୍ରିଟମେଣ୍ଟ କଲେ ସମସ୍ତେ। ସବୁ ବେଲେ ବେଡ୍ର ବେଡସିଟ୍ ଚେଞ୍ଜ କରୁଥିଲେ କିନି, ତମର ନାଇଟି ଚେଞ୍ଜ କରୁଥିଲେ କିନି, ସବୁ ଠିକ୍ ଠାକ୍ ଥିଲା କିନି ତମର ଟ୍ରିଟମେଣ୍ଟ ବୋଲି A to Z ସମସ୍ତଙ୍କର ବିହେଭିୟର କେନ୍ତା ଥିଲା, ନର୍ସ ମାନେ କିଛି ଏନ୍ତା ବେଲେ ଖରାପ ବିହେଭିୟର କଲେ କେଁ, କାଣା ସବୁ ଏନ୍ତା ବୋଲି ନିଜେ ଆସିକିରି ପଚରୁଛନ୍ ବି ଗଲା ଦିନ। ମୁଇଁ ସତେ, ଆପଣମାନେ କହେଲେ କହୁନ୍ ପଛେ ପ୍ରମୋସନ୍ କରୁଛନ୍, ହେନ୍ତା କିଛି ନାଇଁ ସେ। ମୁଇଁ ଯେନ୍ଟା ଦେଖଲି ଇନ, ମତେ ଭଲ୍ ଲାଗଲା, ହେତରର୍ ଲାଗି ମୁଇଁ କହୁଛେଁ। ଆଉ ପୁରା ଆମେ ଇନ କିନି ଘର୍ ବାଗିର୍ ରହିଛୁଁ। ଆଉ ଇ ନର୍ସିଂ ହୋମ୍ଟା, ସରୋଜିନୀ ନର୍ସିଂ ହୋମ୍ଟା ଏବେ ଏବେ ହେଇଛେ, 6-7 ମାସ୍ କି 8 ମାସ୍ ହେନ୍ତା ହଉଛେ, ବେଶୀ କିହେ ନାଇଁ ଜାନନ୍ ତେଲ୍, ଆମେ ବି ନାଇଁ ଜାନିଥିତୁ। ସେ ଆଶା ଯେନ୍ ଆମର୍ ସାଙ୍ଗେ ଆସିଥିଲେ, ସେ କହେଲେ ବୋଲିକିରି ଆଇଲୁ ଏଇଟା। ଆଉ ସତେ ବହୁତ ବଢ଼ିଆ ଟ୍ରିଟମେଣ୍ଟ ନେଇକିରି ମୁଇଁ ନିଜେ ଚାଲିକିରି ଆର ଦିନ ହିଁ ଉଠିକିରି ଚାଲିକିରି ସୁଜଲୁକର୍ ବାଗିର୍ ମୁଇଁ ଯଉଛେଁ, ଦେଖିପାରୁଥିବେ ଆପଣମାନେ। ତ ନେକ୍ସଟ ଦେଖମା ଘରେ ଆମର ୱେଲକମ୍ କେନ୍ତା କଲେ କାଣା ଯେ। ତ ଆମେ ଏଇଟା ଚାଲଲୁ ଫ୍ରେଣ୍ଡସ୍। ଭିଡ଼ିଓ ଯଦି ବି ଭଲ୍ ଲାଗଲା ବେଲେ please like, share and subscribe କରବାରଟା ନାଇଁ ଭୁଲବେ। ଆଉ ଆପଣଙ୍କର କିଏ ଆଖେ ପାଖେ ଅଛନ୍ ବେଲେ ଆମର ବିଜେପୁର ନର୍ସିଂ ହୋମ୍କେ ଆସିକିରି ଦେଖୁନ୍। ତ ଆମେ ଏଇଟା ଚାଲଲୁ, ସମସ୍ତେ ଟାଟା କରୁଛନ୍, ଦେଖିପାରୁଥିବେ। ତ ନେକ୍ସଟ ଭିଡ଼ିଓରେ ଦେଖମା ଘରେ ଆମର ୱେଲକମ୍ କେନ୍ତା କଲେ ଆଉ ବାବୁ ହେଇଛେ କି ନିନି ହେଇଛେ, ବତାମି।